ବାଜି ସାରିଛି ନିର୍ବାଚନ ବିଗୁଲ। ଏବେ ନେତାମାନେ ଗାଁକୁ ଗାଁ ଯାଉଛନ୍ତି, ଘରକୁ ଘର ପହଞ୍ଚୁଛନ୍ତି ଏବଂ ଭୋଟରମାନଙ୍କୁ ଭୋଟ ଭିକ୍ଷା କରୁଛନ୍ତି। ତେବେ ଏସବୁ ଭିତରେ ଟିକେ ଭିନ୍ନ ଆକର୍ଷଣ ରଖିଛି ସୋନପୁର ନିର୍ବାଚନ ମଣ୍ଡଳୀର ଏଭଳି ଏକ ପ୍ରଚାର, ଯେଉଁଠି ଜଣେ ମହିଳା ନେତ୍ରୀ ଟ୍ରାକ୍ଟରରେ ବସି ଘରକୁ ଘର, ଗାଁକୁ ଗାଁ ଯାଇ ଭୋଟ ଭିକ୍ଷା କରୁଛନ୍ତି। ଆମ ସହିତ ଅଛନ୍ତି ଏଭଳି ଜଣେ ନେତ୍ରୀ ସୋନାଲି ବିଶି, ଯିଏକି ସୋନପୁର ନିର୍ବାଚନ ମଣ୍ଡଳୀ ପାଇଁ ନବନିର୍ମାଣ କୃଷକ ସଂଗଠନ ପକ୍ଷରୁ ପ୍ରାର୍ଥୀ ହୋଇଛନ୍ତି। ଆମେ ସିଧାସଳଖ ତାଙ୍କ ସହିତ ଆଲୋଚନା କରିବା ଏବଂ ସେ କିଭଳି ଢଙ୍ଗରେ ଏହି ନିର୍ବାଚନ ପାଇଁ ଭୋଟ ଭିକ୍ଷା କରୁଛନ୍ତି, ତାଙ୍କ ସହିତ ସବିଶେଷ ଆଲୋଚନା କରିବା। ସମସ୍ତଙ୍କୁ ମୋର ଜୁହାର। କାଣା କହେମା, ଜଣେ ନେତ୍ରୀ ପହଲା କରି ମଇଦାନକେ ଉତରାଇଛନ୍, ସେଟା ବି ଚାଷୀମାନଙ୍କର ପ୍ରସଙ୍ଗକେ ନେଇକି, ଚାଷୀମାନଙ୍କୁ ନେଇକିରି। କାଁ ହେଲା ଯେ ଆପଣ ମଇଦାନକେ ଉତରଲେ? ଦେଖୁନ୍, ସମସ୍ତେ ଜାନିଛୁଁ ଆମେମାନେ, ଚାଷୀର୍ ସମସ୍ୟା ଆଜିର୍ ସମସ୍ୟା ନୁହେଁ। ଚାଷୀ ଅନେକ ଦିନୁ ତାର୍ ସମସ୍ୟାରେ ଘେରି ରହିକିନା ଆଇଛେ। ହେଲେ ଆମର୍ ସୋନପୁରରେ ଗୁଟେ 25 ବର୍ଷର ଗୁଟେ ସ୍ଥିର ସରକାର ରହିକିନା ଆମର୍ ଚାଷୀମାନଙ୍କର ଗୁଟେ ସମସ୍ୟାକେ ଦୂର କରବାର୍ ଲାଗି ସେ ଇଚ୍ଛା ଶକ୍ତି କେଭେ ନାଇଁ କରି। ତ ସେଥିର୍ ଲାଗି ଆମେ ସମସ୍ତେ ଚାଷ ଉପରେ ନିର୍ଭର କରୁଛୁ, ଆଉ ଚାଷୀମାନଙ୍କର ଲାଗି ଆଜି ଆମେ ବଞ୍ଚିଛୁ। ତ ଚାଷୀମାନଙ୍କୁ ନେଇକିନା ହିଁ ଯେତେବେଳେ କିଛି ବିକଳ୍ପ ହିଁ ଆମର୍ ପାଖେ ନାଇଁ ରହେଲା, ଆଜି ଆମେ ଲାଷ୍ଟରେ ଏଇଟା ହିଁ ଧ୍ୟାନ କରିଛୁ କି ଆମେ ରାଜନୀତିକେ ଆସ୍ମୁ, ଚାଷୀମାନେ ନିଜର ହକ୍ ଅଧିକାର ଲାଗି କେନ୍ତା କିନା ଲଢ଼ମୁ ବୋଲିକିନା। ସୋନପୁର କଥା ଯଦି କହେମା, ବରଗଡ଼, ସୋନପୁର, ସୋନପୁର ବି ଭାତ ହାଣ୍ଡି କୁହାଯାଏସି ଏବଂ ଜିଲ୍ଲାର 90% ଲୋକ ଚାଷ ଉପରେ ନିର୍ଭର କରୁଛନ୍। ଇନେ ଇଛେନ୍ ବି ଚାଷୀ ଚାଷକେ ନେଇକି ଯେତେବେଳେ ବି ରାଜନୀତି ହଉଛେ, ଚାଷୀ ଚାଷର ସମସ୍ୟା ସମାଧାନ ହେଇ ନାଇଁ ପାରି କାଁ, ଯେନ୍ଥିର୍ ଲାଗି ଆପଣମାନେ ଇ ଚାଷୀମାନଙ୍କର ସମସ୍ୟାକେ ନେଇକି ବର୍ତ୍ତମାନ ମଇଦାନକେ ଉତରିଛନ୍? ବିଲକୁଲ, ଯେନ୍ତା କି ଆପଣ କହେଲେ, ଆମର୍ ସୋନପୁରକେ ଦେଖବେ ବୋଲେ କ୍ଷେତ୍ରଫଳ ଦୃଷ୍ଟିରୁ ଛୋଟ ହେ, ଲେକିନ୍ ଏରିଆକେ ଯଦି ଆପଣମାନେ ଦେଖବେ, ବରଗଡ଼ ଆଉ ସୋନପୁରକେ ଯଦି କମ୍ପେୟାର କର୍ମା ବୋଲେ ସୋନପୁର ଏକ ନମ୍ବରରେ ଆଘେ ରହେବା ଆମର୍ ଧାନ ଉତ୍ପାଦନରେ। ହେଲେ ଯେନ୍ତା କି କହୁଥିଲି, ଆମର୍ ସମସ୍ୟାର ଯେନ୍ ସମାଧାନ କିଏ ଆଜି ତକ୍ କରିଛି? ଆପଣ ଏବେ ଦେଖୁନ୍, ସୋନପୁରରେ ନଦୀ ମାନଙ୍କର କମି ନାଇଁନ, ହେଲେ କାଣା ଆଜି ତକ୍ ଆମର୍ ଚାଷୀମାନଙ୍କର ଜମିକେ ପାଣି ପହଞ୍ଚି ପାରିଛି? ଇନ୍ସୁରାନ୍ସ ପଇସା କାଣା ଆମର୍ ଚାଷୀମାନେ ପାଇ ପାରୁଛନ୍? କଟନୀ ଝଟନୀ କାଣା ବନ୍ଦ ହେଇ ପାରୁଛି? ଏନ୍ତା ହିଁ ବହୁତ ସମସ୍ୟା ଚାଷୀମାନଙ୍କର ଅଛି। ସେଥିର୍ ଲାଗି ଆଜି ଆମେ ମଇଦାନକେ ବାହାରିଛୁ ଚାଷୀମାନେ ଲଢ଼ବାର୍ ଲାଗି। ଯଦି ଦେଖମା, ନିରଞ୍ଜନ ପୂଜାରୀ ଲଗାତାର ଭାବରେ ସୋନପୁର ନିର୍ବାଚନ ମଣ୍ଡଳୀରୁ ନିର୍ବାଚିତ ହଉଛନ୍ ଏବଂ ରାଜ୍ୟ ସରକାରଙ୍କ ବିଭିନ୍ନ ଗୁରୁତ୍ୱପୂର୍ଣ୍ଣ ମନ୍ତ୍ରୀ ପଦରେ ବି ରହି ଆସିଛନ୍। କାଣା ଲାଗୁଛେ ଆପଣଙ୍କୁ ଯେ ଇ ଯେନ୍ ସମସ୍ୟା ମାନ ରହିଛେ, ସମସ୍ୟାର ସମାଧାନ ନାଇଁ କରିପାରି, ଯେନ୍ଥିର୍ ଲାଗି ଆପଣଙ୍କୁ ଉତରିବାର ପଡ଼ଲା? ବିଲକୁଲ, ସମସ୍ତେ ଜାନିଛନ୍, ଏଇଟା ମୁଇଁ ନୁହେଁ, ଆମର୍ ଅଞ୍ଚଳର ସମସ୍ତେ ଜାନିଛନ୍। ଆମର୍ ଯେନ୍ ଅଛନ୍, ଆମର୍ ଯେନ୍ ଏମଏଲଏ ଅଛନ୍, ଦୀର୍ଘ 25 ବର୍ଷ ହେଲା ସେ ଅଛନ୍, ହେଲେ ବିକାଶ ନାଁରେ ଜିରୋ। ସୋନପୁରକେ ସେ ଚାହିଁଥିତେ ଯଦି ଆମର୍ ସୋନପୁରର ନକ୍ସା ବଦଲେଇ ପାରିଥିତେ, ଚାଷୀମାନଙ୍କର ଯେନ୍ ଅନେକ ସମସ୍ୟା ଅଛି, ସେ ସମସ୍ୟାର ସମାଧାନ କରି ପାରିଥିତେ। ଆମର୍ ଦାଦନ ସମସ୍ୟା ଉପରେ ସେ ଆଜି ତକ୍ ଆବାଜ ନାଇଁ ଉଠେଇ ନାଇଁ ସାରବାର୍ ତାର୍। ଆମର୍ ଆଞ୍ଚଲିକ ଦାବି ଅଛି, ଆମର୍ ଯେନ୍ କୋଶଲ ଦାବି ଅଛି, ଇଥିର୍ ଲାଗି ସେ କେଭେ ବି ଆଜି ତକ୍ ନାଇଁ ଆବାଜ ଉଠାବା। ତ ଆମେ ଯୁବପିଢ଼ି ମାନେ ଆଜି ଏକ ହେଇ ସାରଲୁ କି ଆମର୍ ଅଞ୍ଚଳ ଲାଗି ଆମେ ହିଁ ଲଢ଼ମୁ, ଆମର୍ ବିକାଶ ଆମେ ହିଁ କରମୁ। ସୋନାଲି, କହେବେ, ଜଣେ ମହିଳା ନେତ୍ରୀ, 26 ବର୍ଷୀୟ ଜଣେ ମହିଳା, କିନ୍ତୁ ଗୁଟେ କ୍ୟାବିନେଟ୍ ମନ୍ତ୍ରୀ ସାଙ୍ଗେ ଲଢ଼େଇ କରବାକେ ବାହାରିଛୁ, କେତେ ଦୂର ସଫଳ ହେମା, କାଣା କହେମା? ଦେଖୁନ୍, ବୟସର ଏଥିରେ କିଛି ନାଇଁନ। କ୍ୟାବିନେଟ୍ ମନ୍ତ୍ରୀ ଅଛନ୍, ବହୁତ ବଡ଼ ବଡ଼ ମନ୍ତ୍ରୀ ପଦବୀରେ ରହିଛନ୍, ଲେକିନ୍ ଗୁଟେ ଭଲ୍ କାମ କରିଛନ୍ ଆଜ୍ଞା। ଯେତେବେଲେ ଅବକାରୀ ମନ୍ତ୍ରୀ ଥିଲେ, ସେ ଗାଁ ଗାଁରେ ଦୁକାନ ଦୁକାନ ଏତେ ମଦ ଦୁକାନ କରିଦେଇଛନ୍, ସେଠି ତ ଆମେ କେବେ ଭୁଲି ନି ପାରବା। ଏବେ ଦେଖୁନ୍, ଏବେ ଅଛନ୍ ଆମର ସ୍ୱାସ୍ଥ୍ୟ ମନ୍ତ୍ରୀ, ଆମର ପୂଜାରୀ ଆଜ୍ଞା। ହେଲେ ସ୍ୱାସ୍ଥ୍ୟ ଅବସ୍ଥା ଆମର ଯିବେ, ଇନାଗୁରେସନ ମାସେ ହଉଛେ ଆମର ସୋନପୁରର ହସ୍ପିଟାଲର ସରିଛେ, ସାତଟା ବିଲ୍ଡିଂ ଆଜ୍ଞା। ଆପଣ ଯେତେବେଲେ ଯିବେ ବିଲ୍ଡିଂକେ ଦେଖୁଥିବେ, ହେଲେ ଭିତରକେ ଯିବେ ସାତଟା ଡକ୍ଟର ବି ନାଇଁ ପାନ୍, ସିକ୍ୟୁରିଟି ଗାର୍ଡ ବେଶୀ ଥିବେ। ହେନ୍ତା ଡୁଙ୍ଗରିପାଲି ଯିବେ ଆଜ୍ଞା, ଗୁଟେ ଡକ୍ଟରରେ ଡୁଙ୍ଗରିପାଲି ହସ୍ପିଟାଲ ଚାଲୁଛେ। ତ ଦେଖୁନ୍, ଜଣେ କ୍ୟାବିନେଟ୍ ମନ୍ତ୍ରୀ, ଏଡ଼େ ବଡ଼ ବଡ଼ ମନ୍ତ୍ରୀ ପଦରେ ରହିକିନା ଲାଭ କାଣା, ଯଦି ସେ ତାଙ୍କର ପାଖେ ପାୱାର ଥାଇକିନା ସେ ଯଦି ଆମର ଅଞ୍ଚଳର ବିକାଶ କରି ନାଇଁ ପାରବା? ତ ଆମକୁ ମାନକେ ହିଁ ବାହାରବାକେ ପଡ଼ବା, କେହି ତ ବାହାରମା, ଆମେ ମାନେ ବାହାରଲେ ଯେ ଆମର ଅଞ୍ଚଳର ବିକାଶ କରିପାରମା। ସେଥିର୍ ଲାଗି ମୁଇଁ ଗୁଟେ 26 ବର୍ଷର ଆଜି ମହିଳା ହେଇକିନା ମୋର ଅଞ୍ଚଳ ଲାଗି ମୁଇଁ ଗୁଟେ ଦାୟିତ୍ୱବାନ, ମୁଇଁ ଲଢ଼େଇ କରମି ବୋଲିକିନା ଆଜି କ୍ୟାବିନେଟ୍ ମନ୍ତ୍ରୀ ସାମ୍ନାରେ ମୁଇଁ ଆଜି ଦମ ଦେଖେଇକରି ଠିଆ ହେଇଛେ। ନିଶ୍ଚିତ ଭାବରେ, ସୋନାଲି, ଯେତେବେଳେ ଗୁଟେ ସରକାରୀ କଲର ସାଙ୍ଗେ ଆମେ ସରକାରୀ ଦଳର ଗୁଟେ ପ୍ରାର୍ଥୀ ସାଙ୍ଗେ ଲଢ଼େଇ କରବାକେ ଯାଉଛୁଁ, ତାଙ୍କର ପାଖେ ଟଙ୍କା ବଳ ଅଛେ, ପ୍ରଶାସନିକ କଳ ତାଙ୍କର ସାଙ୍ଗେ ଅଛେ, ବିନା ପଇସାରେ ଲୋକମାନେ ୟାଙ୍କୁ କେତେ ଦୂର ସମର୍ଥନ କରବେ, କେତେ ସଫଳ ହେମା? ହୁଏତ ମୋର୍ ନୁ ତାଙ୍କର ବହୁତ ରାଜନୀତିକ କ୍ଷେତ୍ରରେ ବହୁତ ଜ୍ଞାନ ଅଛେ, ଲେକିନ୍ ଦେଖୁନ୍, ଲୋକଙ୍କୁ ସବୁବେଳେ ପଇସା, ମଦ, ମାଂସ, 500 ଦେଇକିନା କିଣା ନାଇଁ ଯାଏ। ଲୋକ ଏତେ ବି ଭକୁଆ ନୁହେଁ ଯେ ସବୁବେଳେ ବିକ୍ରି ହେବେ। ଆଉ ସେ ଜିନିଷକେ ଆମେ ବନ୍ଦ କରବାର୍ ଲାଗି ପୁରାପୁରି ସଚେତନ, ଗାଁ ଗାଁ ଗ୍ରାଉଣ୍ଡକେ ଯାଇକି ଲୋକକୁ ସଚେତନ କରୁଛୁ। କେହି ବି ପଇସାରେ ମଦ, ମାଂସ, 500 ଦେବେ, ଆମର ନୁ ଭୋଟ ନେବେ, ହେଲେ ଭୋଟ ନେ ହେ ମଦ, ମାଂସ, 500 କେତେ ଦିନ ଲାଗି? ଦିନେ କି 2 ଦିନ ଲାଗି। ଆମର ଭବିଷ୍ୟତ, ଆମର ଛୁଆ ମାନଙ୍କର କଥା ଆମକୁ ଚିନ୍ତା କରବାକେ ପଡ଼ବା। ଆଉ ସେଇ ସବୁ ଜିନିଷକେ ନେଇକିନା ଆମକୁ ଗାଁ ଗାଁ ଯାଇକି ଲୋକଙ୍କୁ ସଚେତନ କରୁଛୁ କି ଭୋଟ ଯାହାକେ ବି ଦିଅ, ଟିକେ ଭାବି ଚିନ୍ତିକିନା ଭବିଷ୍ୟତକେ, ନିଜର ଛୁଆ ମୁହଁକେ ଦେଖିକିନା ଭୋଟ ଦିଅ ବୋଲିକିନା। ଆମର୍ ଅଞ୍ଚଳର ଗୁଟେ ପ୍ରମୁଖ ସମସ୍ୟା ଦାଦନ ସମସ୍ୟା। ଦାଦନ ସମସ୍ୟା କେତେ ଦୂର ସମାଧାନ କରିପାରମା ଆମେ ଯଦି ବିଜୟୀ ହଉଛୁ? ଦେଖୁନ୍, ସୂତାକଲ୍ ଅଛେ ଆମର୍, 2000 ମସିହାରୁ ସୋନପୁର ସୂତାକଲ୍ ବନ୍ଦ ହେଇକିନା ପଡ଼ିଛେ। ଆଜି ତକ୍ କାଁ ହେଲା ଯେ ଆମର୍ ମନ୍ତ୍ରୀ ଗୁଟେ କ୍ୟାବିନେଟ୍ ମନ୍ତ୍ରୀ ହେଇକିନା ବିଧାନସଭାକେ ଯାଇକିନା ସୂତାକଲ୍ ଉପରେ ଦାବି ନାଇଁ କରିପାରା? ସୋନପୁରରେ ଜଙ୍ଗଲ, ଜମି, ପାଣି ସବୁ ଜିନିଷର ସୁବିଧା ଅଛି। ସେଇ ଜାଗାରେ ଗୁଟେ କାଣା ଆଜ୍ଞା, 10ଟା ସୂତାକଲ୍ ଖୋଲି ହେଇପାରତା। ଆମର୍ ଅଞ୍ଚଳର ପିଲାମାନେ ଇନ କାମ କରିପାରତେ, ଇନ ଗୁଟେ ଇକୋ ଟୁରିଜିମ୍ ହେଇପାରତା। ଆମର୍ ଇନ ବହୁତ ଜିନିଷ, ନଦୀ ମାନେ ଅଛେ, ଇନକେ ନେଇକିନା ଆହୁରି ବିକାଶ କରିବା। ସୋନପୁରକେ ଗୁଟେ ଅର୍ଥନୈତିକ, ଆମର୍ ପର୍ଯ୍ୟଟକ ଆଉ ପର୍ଯ୍ୟଟନ ସ୍ଥଳୀରେ ବିକାଶ କରିପାରତା, ଲେକିନ୍ ବୋଧେ ତାଙ୍କର ଇଚ୍ଛା ଶକ୍ତି ନାଇଁନ, ଆଉ ସୋନପୁର ଲାଗି ତାଙ୍କର ଦୂରଦୃଷ୍ଟି ନାଇଁନ, ସେଥିର୍ ଲାଗି ଆମେ ବହୁତ ପଛେ ରହିଯାଇଛୁ। ଚାଷ ଚାଷୀକେ ନେଇକି ରାଜନୀତି ହଉଛେ, କିନ୍ତୁ ଯେତେବେଳେ ପ୍ରକୃତ ପକ୍ଷେ ଯଦି ଦେଖମା, ଚାଷୀ ଯେତେବେଳେ ବିହନ ଖୋଜୁଛେ, ବିହନ ଠିକ୍ ଟାଇମରେ ବିହନ ନାଇଁ ପାଇବାର୍, ବାହାରୁ ବିହନ କିଣୁଛେ, ସରକାରୀ ବିହନ ନାଇଁ ପାଇପାରବାର୍। ଯେତେବେଳେ ଉଷ କଷା ଖୋଜି ଯାଉଛେ, ସେଟା ବି ନାଇଁ ପାଇବାର୍, ସେଟା ବି ଚଢ଼ା ଦରରେ କିଣୁଛେ। ବିକିବାର୍ ଲାଗି ଯେତେବେଳେ ନେଉଛେ ବି ମଣ୍ଡିକେ, ସେନେ ବି ଚାଷୀ ଶୋଷଣର ଶିକାର ହଉଛେ। ତ ବର୍ତ୍ତମାନ ଯେତେବେଳେ ଆପଣ ଚାଷୀମାନଙ୍କର ବିଭିନ୍ନ ପ୍ରସଙ୍ଗକେ ନେଇକିରି ଭୋଟରମାନଙ୍କ ପାଖକେ ଯାଉଛନ୍, ସେଟା କାଣା, ସେଟାକେ ନେଇକିରି କେନ୍ ପ୍ରକାର ଭୋଟରମାନଙ୍କୁ ଆପଣ ଇଏ କହିବେ? ଯେନ୍ତା କି ଇହାଦେ କହୁଥିଲେ, ଇ ସମସ୍ୟା ଆଜ୍ଞା ବହୁତ ଦିନୁ ଚାଲି ରହିଛେ। ଇନ୍ସୁରାନ୍ସ ନାଇଁ ମିଲି ପାରବାର୍ ଲୋକଙ୍କୁ। ଯେନ୍ ସାର କହିଲେ, ସାର ରେଟ୍ ଆଜି ଏତେ ବଢ଼ିଛେ, ସେଥିରେ ସବସିଡି ନାଇଁ ଦେବାର୍। କଟନୀ ଝଟନୀ ଆମର ସୋନପୁର ଜିଲ୍ଲାରେ ସବୁଥିରୁ ବଡ଼ ମୁଖ୍ୟ ସମସ୍ୟା କଟନୀ। ଗୁଟେ ଜଣେ ଯଦି 5 ଏକର ଚାଷ କରୁଛେ, ତାର ଯେ 2 କେଜି କଟନୀ ହଉଛେ ଆଜ୍ଞା, ତାର ଦେଖିବେ ଆପଣ ଯଦି ହିସାବ କରିବେ, 4200ରୁ 5000 ତକ୍ ଖର୍ଚ୍ଚା ହଉଛେ। ଇଟା ଜଣେକର କଥା। ଏନ୍ତା ଯଦି ଦେଖ, ଆମେ ସମସ୍ତେ 100ରୁ 80 ଭାଗ ଚାଷୀ, ଯଦି ଜଣେ ଜଣେ କନୁ 5-5 ହଜାର ଟଙ୍କା ଖର୍ଚ୍ଚା ହଉଛେ, ଲୁଟ୍ ହଉଛେ, ସେ ପଇସା ଯାଉଛେ କାହିଁ? ସମସ୍ତେ ଜାନିଛନ୍, ଇଟା ମନ୍ତ୍ରୀ ଫଣ୍ଡକେ ବି ପଇସା ଯାଉଛେ। ଆଉ ଇ ଫଣ୍ଡକେ ଇହାଦେ ନିର୍ବାଚନ ଟାଇମରେ ଲୋକଙ୍କୁ ବଣ୍ଟା।